ହାଏ, ଗୁଡ୍ ଇଭିନିଂ। ଦେଖୁନ୍, ଇଟା ଆମେ ଇଟା ଯାଉଛୁଁ ଫୁଲ୍ ତୁଲି, ବେଲେ ଫୁଲ୍ ବେଲପତର ତୁଲି ଯାଉଛୁଁ। ଆଉ କାଲି ଅଛେ ମହାଶିବରାତ୍ରି, ତ ଆପଣମାନଙ୍କୁ ସମସ୍ତଙ୍କୁ ଶିବରାତ୍ରିର ହାର୍ଦ୍ଦିକ ଶୁଭେଚ୍ଛା ଓ ଶୁଭକାମନା। ହେପି ଶିବରାତ୍ରି। ତ କାଲ୍‌କି ନିକେ ମନ୍ଦିର୍ ଯିମୁ, କେନ୍ତିକି ଯିମୁ ତ ଡିସାଇଡ୍ ନାଇଁ କଲାର୍ ତା, ଯେନ୍ତିକି ବି ଯିମୁ। ତ ସେଥିର୍ଲାଗି ଇଟା ବେଲ୍ ତୁଲି ଇଟା ବାହାରି ଗଲୁ ନା। ଆଉ ନାନା ଘର୍ ବେଲ୍ ଗଛ୍ ଅଛେ, ଆମ୍ ଗଛ୍, ବେଲ୍ ଗଛ୍, ଆଉ ଫୁଲ୍ ଗଛ୍ ମାନେ ବି ସେ ପାଖେ ଅଛେ। ତ ସେ ପାଖରୁ ନିକେ ଇଟା ତୁଲି କରି ଆନମୁ ବୋଲିକିନା ଇଟା ଆମେ ବାହାରି ଗଲୁ ନା। ବୋଇଲେ ଇଟା ନାନୀ ମାନେ ବି ସବୁ ଯାଉଛନ୍ ବୋଲେ ତ ସେମାନେ ଆଗକେ ଆଗକେ ପଲେଇ ଗଲେ ନା, ଆର୍ ମୁଁ ପଛ୍ ସାଇଡ୍‌କେ ଇଟା ମୁଇଁ ଭିଡ଼ିଓ କରୁଛେଁ, ସେମାନକେ ଆର୍ ନାଇଁ ଆନବାର୍ ନ ଭିଡ଼ିଓରେ। ବେଲେ ନିକେ କିଏ କାଣା କହିଦେବା ଟୁକି ଲୋକକେ ବୋଲିକିନା ନିକେ ମୁଇଁ ଭିଡ଼ିଓରେ ନାଇଁ ଆନେ ସେମାନଙ୍କୁ, ପରେ କିଏ ଦେଲା ଝଞ୍ଝଟ୍, ତ ସେଥିର୍ଲାଗି ସେମାନକେ ନାଇଁ ଆନେ ବୁଆ ବୋଲସି, ଆର୍ ମୁଇଁ ନାଇଁ ଆନେ। ତ କାଲି ନିକେ ସକାଲୁ ସକାଲୁ ଫୁଲ୍ ତୁଲମି, ବେଲ୍ ପତର୍ ତୁଲମି ବେଲେ ଲେଟ୍ ହେଇଯାଏସି, ବହୁତ୍ ଲେଟ୍ ହେଇଯିବା। ତ ସକାଲୁ ସକାଲୁ ଯିବାର୍ ଅଛେ, ନାଇଁ ହେଲେ ବହୁତ୍ ଭିଡ଼୍ ହେଇଯାଏସି। ତ ସେଥିର୍ଲାଗି ଆଜିଠାରୁ ନିକେ ଇଟା ତୁଲି ତୁଲା କରି ଫୁଲ୍ ଫୁଲାକେ ନିକେ ପୁରା ରେଡ଼ି କରି କରି ରଖିଦେଇଥିମୁ ନା। ସକାଲେ ଗାଧି ଗୁଧା ଆସ୍ଲ କି ଚାଲ୍ଲ ମନ୍ଦିର୍। ତ ଇ ପାଖେ ନିକେ ଇଟା ଫୁଲ୍ ଗଛ୍ ମାନେ ଦେଖ, ଯେନ୍ଟା କି ଅରଖ୍ ଗଛ୍ କହେସୁଁ, ସେ ଅରଖ୍ ଫୁଲ୍ ତୁଲମୁ ଆଉ ବେଲ୍ ପତର୍। ବଡ଼ା ମୁସ୍କିଲ୍ ସେ ମିଲଲା, ବେଲେ ଏବେ ତ ପାଚି ଯାଇଛେ ବେଲ୍ ପତର୍ ମାନେ, ତ ଝଡ଼ଲେ ଯିକର୍ ବେଲ୍ ପତର୍ କଅଁଲି କଅଁଲିଟା ମିଲସି। ତ ସେଥିର୍ଲାଗି ନେ ବଡ଼ା ଡଗରି ଡଗରି ବୁଲନୁ ବୋଲିକରି ସେତ୍କି ବି 5ଟା 10ଟା ଏନ୍ତା ପାଇଛୁଁ। ଆଉ ଇ ବର୍ଷ ନିକେ ଆମ୍ ବୋଲ୍ ବି ବହୁତ୍ ଆସିଛେ, ବେଲେ ଧୁକାଗଡ଼ରେ ତ ଟିକେ ଝଡ଼ି ବି ଗଲା, ଆଉ ଭଲ୍ ଅଛେ ବି ଏବେ, ଦେଖି ପାରୁଥିବେ ଛୋଟ୍ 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 ହେଇଛେ। ଆଉ ଏଇଟା ହେଲେ କାଣା ଥେବା ବୋଲିକରି ଗ୍ୟାରେଣ୍ଟି ଏ। ଇ ବର୍ଷ ତ ଧୁକାଗଡ଼ି ବି ବହୁତ୍ ହେବା। ଯେନ୍ ବର୍ଷ ଆମ୍ ଆସିଥିସି, ସେ ବର୍ଷ ଧୁକାଗଡ଼ି ବି ବହୁତ୍ ହେସି। ଲେମ୍ବୁ ବି ଇଟା ଛୋଟ୍ ଛୋଟ୍ କରି ସୁତି ମାନେ ଆସିଛେ, ବହୁତ୍ ସୁତି ଦେଇଛେ। ଦେଖ ଲେମ୍ବୁ। ମୋଟର୍ ଚାଲୁଛେ, ଦେଖ ପାଏନ୍। ଏଟା ଆଡ଼େ ଟିଭି କରାହେଇଛେ। ଦେଖୁନ୍ କୁବି ଚାଷ୍ ଏଟା। ଫୁଲ୍ ମାନେ ନାଇଁ ହେବାର୍ ତା। ପୁରା ମସ୍ତ ଦିଶୁଛେ। ମକେ ଆର୍ ଦେବ ରେ। ହଏ, ହେଟା ତ। କ୍ୟାମେରାମ୍ୟାନ୍ କିନିଦେଲେ ତ। ଇଆଡ଼େ ଟିକେ ଦେଖିଲେ ସିନା ହେବା। ଆରୁ ଝଡ଼ଲେ ସିନା ହେବା। ଓ, ହେଟା ଭଲଟା ଅଛେ, ତୋଲିଥିଅ ହେ। ମସ୍ତ ଦିଶୁଛେ, ପେନ୍ ଯାଉଛେ ଯେ ପୁରା। ଚାଷ୍ ବାସ୍ ଟିକେ ଦେଖା ହୋ। ଏଟା ମୋର୍ ଦାଦା ବଡ଼ ଚାଷ୍ କରୁଛେ ବଲ। ପ୍ରଥମେ ସେ ମେକାନିକ କାମ କରୁଥିଲେ, କିନ୍ତୁ ସେଇଠି ଭଲ ପ୍ରଫିଟ୍ ନ ଦେଖ ଲାସ୍ବା ବେଲେ, ହେଲେ ତାକେ ଲୁକି କରି ଆସ୍ନୁ ଆମେ, ତାକେ ନେଇନୁ ବେଲେ ଚୁଆଁ ଅଛେ କିନି ପାଖେ, ତ ଇ ତ ଜାନିଛ ଚୁଲଚୁଲିଆନ୍ଟା କେନ୍ତା। ତ ସେଥିର୍ ଲାଗି ତାକେ ଛାଡ଼ି ଦେଇକରି ପଲେଇ ଆସ୍ନୁ। ସେ ଏବେ ଏଇଟା ମୋକେ ଫୁଲ୍ ତୁଲି ଦେବ ବୋଲିକିନା ପଲେଇ ଆସିଛି। ନେଗୁ, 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 ନେଗୁ। ତମେ ଆର୍ ମନ୍ଦିର୍ ଯିବ? କିନ୍ ଗାଁ ଯିବ ମନ୍ଦିର୍? କିନ୍ ଗାଁ? କିନ୍ ଗାଁ ମନ୍ଦିର୍ ଯିବୁ? ଇ ବୁଆ, ଏତ୍କି ଫୁଲ୍ ଆନିଛେ ମାନେ ଭୋଟ୍ ହବ, ତାର୍ କଥା ଶୁନଲେ ତ ହସି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଓଁ ନମଃ ଶିବାୟ। ଆଉ ଆମେ ଇଟା ଦେଖ ବାହାରି ଗଲୁ ନା ମନ୍ଦିର୍ ଯିବା ଲାଗି। ବେଲେ ମନ୍ଦିର୍କେ ଅଲରେଡ଼ି ବାହାରି ସାରଲୁ ନା, ଅଧା ବାଟ୍କେ ଆସି ସାରିଛୁ। ବେଲେ ଆଜ୍ଞା ସମସ୍ତେ ନିକେ ମନ୍ଦିର୍ ଯିମୁ ଆରୁ ମହାଦେବକେ ଦର୍ଶନ କରି କରି ଆସ୍ମୁ ବୋଲିକିନା ଭାବିଥିନୁ। ହେଲେ ଆଜ୍ଞା ଗଲେ ଗଦଲା ଝରନ୍, ଆଉ ଆମେ ଆସିଛୁ ବାବୁ ଆରୁ ମୁଇଁ କରି ଗାଁର୍ ମନ୍ଦିର୍କେ ଆସିଛୁ। ବେଲେ ବାହାରକେ ଟିକେ କିନ୍ନେକେ ଯିମୁ ଆରୁ ବୁଲି କରି ଆସ୍ମୁ ବୋଲିଥିନୁ ଇ ବର୍ଷ, ତ ନେଇ ଯାଇ ହେଲାନ, ଆଜ୍ଞା ଏକଲା ଗଲେ। ଆରେ ଆମେ ଆସୁଛୁ ଆମର୍ ଗାଁର୍ ମନ୍ଦିର୍କେ। ତ ଆପଣମାନେ ବି ଆସନ୍, ମହାଦେବକେ ଦର୍ଶନ କରି କରି ଯିବେ। ଆଉ ନାନୀମାନେ ବି ଆସ୍ମୁ ବୋଲିଥିଲେ, ତ ସେମାନେ ନିକେ ରେଡ଼ି ନାଇଁ ହେବାର୍ ତାଲ୍, ତ ବାବୁକେ ମୁଇଁ ନେଇକରି ଆସିଛେଁ ବେଲେ ନିକେ ପରେ ବହୁତଟେ ଭିଡ଼୍ ହେସନ୍, ତ ବାବୁକେ ଟିକେ ପୂଜା କରବା ବୋଲିକିନା ମୁଇଁ ଆଗ୍କେ ଇଟା ପଲେଇ ଆସିଛେଁ। ଆଉ ବାବୁ ଆଗ୍କେ ଆଗ୍କେ ଯାଇ ସାରଲାନ, ଆଗେ ଯାଇକରି ଜଗିଛେ, ମୁଇଁ ଇଟା ପଛେ ପଛେ ଆସୁଛେଁ। ତ ଚାଲୁନ୍, କେନ୍ତା କରି ପୂଜା କରୁଛେଁ, ଭିଡ଼ିଓ ସେନ କରିହେବା କି ନାଇଁ, ତ କହି ନି ପାରେ। ଯଦି ଭିଡ଼ିଓ କରିହେବା ବେଲେ ଭିଡ଼ିଓ ଟିକେ କରବି। ଶ୍ରାବଣ ମାସେ ଆସିଥିଲୁ ମନ୍ଦିର ନିକେ, ସେନେ ସେ ଟାଇମ୍ କି ନିକେ ବହୁତଟେ ଭିଡ଼ ହେଇଥିଲେ। ସେଥିର୍ ଲାଗି ବି ନିକେ ଆମେ ଟିକେ ଜଲ୍ଦି ପଲେଇ ଆସିଛୁଁ ଏଥରକର୍, ଟିକେ ଭଲସେ ପୂଜା ପାଠ କର୍ମୁ ବୋଲିକିନା। ଆଉ ଶ୍ରାବଣ ମାସରେ ନିକେ ଭଲସେ ପୂଜା ବି ନି କରି ହେଲା। ଆର୍ ମନ୍ଦିର ଭିତରେ ନିକେ ଯେନ୍ ଧୂପ୍ ଧୂଆଁ ଜଲାସନ୍, ତ ସେଥିର୍ ଧୂଆଁ ବହୁତଟେ ହେଇଯାଏସି, ପୂଜା କରି ନି ହୁଏ। ତ ସେଥିର୍ ଲାଗି ବି ଆଗକେ ଟିକେ ଇଟା ଆସୁଛୁଁ, ପୂଜା ପାଠ ଟିକେ ଭଲସେ କର୍ମା ବୋଲିକିନା। ଇଟା ସିମେଣ୍ଟ କାମ ଇଟା ଚାଲିଛେ, ରାସ୍ତା ବନା ଚାଲିଛେ, ଇଟା କମ୍ପ୍ଲିଟ୍ ନାଇଁ ହେବାର୍ ତାଲ୍। ବେଲେ ଆମେ ଇଟା ବନ୍ଧୁଡ଼ାଟାକେ ନିକେ ସର୍ଟକଟ୍ ରାସ୍ତାକେ ଆଏସୁଁ, ମେନ୍ ରାସ୍ତାକେ ନାଇଁ ଆସୁଁ। ଯେବେ ଆସିଲେ ବି ନିକେ ଇ ରାସ୍ତାକେ ଚାଲି ଚାଲି ଆସିଲେ ଆମେ ଇ ରାସ୍ତାରେ ପଲେଇ ଆଏସୁଁ। ଆଉ ନାନୀମାନେ ଆସିଥିଲେ ନିକେ ବହୁତଟେ ମଜା କରିଥିତୁଁ, ସାଙ୍ଗରେ ଆସ୍ଲାଟା ଗୁଟେ ଅଲଗ୍ ମଜା ଥିସି, ଏକ୍ଲା ଏକ୍ଲା ଆସ୍ଲେ ନିକେ ଭଲ୍ ନାଇଁ ଲାଗେ। ତ ଇଟା ଦେଖୁନ୍, ଆମେ ଚାଲି ଚାଲି ପଲେଇ ଆସ୍ଲୁ ନା, ମନ୍ଦିର୍ ପାଖାପାଖି ଆସିଗଲୁ ନା। ଆଉ ଇ ପାଖେ ନିକେ ଇଟା ମନ୍ଦିର୍ରେ ଯେନ୍ ମାଇକ୍ ଚାଲୁଛେ, ତ ସେଥିରେ ଇଟା ମ୍ୟୁଜିକ୍ ଆସ୍ଲେ ନିକେ କପିରାଇଟ୍ ଦେଇଦେସି, ତ ସେଥିର୍ ଲାଗି ନିକେ ମୁଇଁ ମ୍ୟୁଟ୍ କରିଦେଇକରି ଇଟା ମୁଇଁ ଭଏସ୍ ଓଭର୍ ଦେଇଦେଇଛେଁ। ଆଉ ଆଜି ନିକେ ମୋର୍ ଗଲାରେ ନିକେ ବହୁତ୍ ଇଟା ଦବି ଯାଇଛେ, ତ ଭଏସ୍ ବି ଭଲ୍ ନାଇଁ ଆସ୍ବାର୍। ଆଉ ଇଟା ମନ୍ଦିର୍ ପାଖାପାଖିକେ ଦେଖ, ଇଟା ପହଞ୍ଚି ଗଲୁ ନା। ଆଉ ବାବୁ ଦେଖ, ଇଟା ଆଗେ ଆଗେ ଚାଲୁଛେ। ତ ମନ୍ଦିର୍ରେ ତ ପହଞ୍ଚିନୁ, ହେଲେ ନିକେ ଆମେ ସବକର୍ନୁ ଫାଷ୍ଟରେ ଆସିଛୁଁ ବୋଲି ଭାବୁଥିନୁ, ହେଲେ ନିକେ ମନ୍ଦିର୍ ଭିତରକେ ଆସିକରି ଦେଖଲା ବେଲକେ ମନ୍ଦିର୍ରେ ପୁରା ଲମ୍ବା ଧାଡ଼ି ଲାଗିଛେ, ବହୁତ ଲମ୍ବା ଧାଡ଼ି ଲାଗିଛେ। ସିଆଡ଼କେ ଜେଣ୍ଟସ୍ ମାନେ ଆଉ ଇ ସାଇଡ୍କେ ଲେଡ଼ିଜ୍ ମାନକେ ଇଟା ଦେଖୁନ୍, ଦୁଇ ଲାଇନ୍ କରି ଇଟା ଧଡ଼ି ଲଗେଇ ଦେଇଛନ୍। ତ ଆଚେ ହେଇଯାଇଥିନୁ, ଆଗୁ ଆସ୍ଲା ଲୋକ୍ ମାନେ ଧାଡ଼ି ଲାଗିଥିଲେ। ଆଉ ଇ ବର୍ଷ ନିକେ, ସରି, ଇ ବର୍ଷ କହେସି, ଇଥରକର୍ ନିକେ ପୁରା ଶାନ୍ତି ଶୃଙ୍ଖଳା ନେ ସବୁ ଲାଇନ୍ ଲାଗିଥିଲେ। ଆଉ ଶ୍ରାବଣ ମାସରେ ଯେତେବେଲେ ନି ଆସିଥିନୁ, ହେବେଲେ ବହୁତଟେ ନିକେ ହୋ ହଙ୍ଗାମା କରିଥିଲେ, ଭଲ୍ ନି ଲାଗେ ହେନ୍ତା। ମନ୍ଦିର୍ ଆସ୍ବ ନିକେ ଆଉ ଶାନ୍ତି ଶୃଙ୍ଖଳା ନେ ନିକେ ଭଗବାନ୍ର ଦର୍ଶନ କରି କରି ଗଲେ ଭଲ୍ ଲାଗ୍ସି। ଆଉ ସମ୍କିରନ୍ ତ ସବୁଦିନ୍ କାମ୍ କରୁଛୁଁ, ହେଲେ ନିକେ 10 ମିନିଟ୍ ଇଟା ଟାଇମ୍ ବାହାର କରି କରି ମନ୍ଦିର୍ ଆସିଛୁଁ, ତ ସେ ବେଲକେ ନିକେ ଭଗବାନ୍କେ ଦର୍ଶନ କରବା ଲାଗି ମନ୍ରେ ଗୁଟେ ଶାନ୍ତି ଆଉ ଶ୍ରଦ୍ଧା ଥିବାର୍ କଥା। ଆଉ ସବୁଦିନ୍ ତ କାମ୍ କାମ୍ ଚାଲିଛେ, ଆମର୍ ହାଉସ୍ ୱାଇଫ୍ ମାନକର୍ କାମ୍ ନ କେବେ ସରସି କେଁ? ଦେଖୁନ୍, ଇଟା ଆମେ ମନ୍ଦିର୍ ଭିତରକେ ଇଟା ପଶିଗଲୁନ, ଆଉ ବେଶୀ ଜଣକେ ନିକେ ନାଇଁ ଛାଡ଼ବାର୍ ବାହାରେ। ବେଲେ ଦୁଇ ଦୁଇ ଜଣ ନାଇଁ ହେଲେ ତିନ୍ ତିନ୍ ଜଣକେ ଏନ୍ତା ଭିତରକେ ଛାଡୁଛନ୍। ଆଉ ବାବୁକେ ଇଟା ଭିଡ଼ିଓ କର୍ ବଏଲେ ବେଲକେ ନିକେ ବାବୁ କେନ୍ ସାଇଡ୍ କି କେନ୍ତା କେନ୍ତା କରି ଭିଡ଼ିଓ କରିଦେଇଛେ। ତ ଠେଲା ପେଲା ଏନ୍ତା ହେଇଥିସି ନିକଁ, ତ ସେ ଜାଗାରେ ଭିଡ଼ିଓ କରବାକେ ବି ଭଲ୍ ନାଇଁ ଲାଗେ। କାହାକେ କାଟବ ଆର୍ କାହାକେ ଆନବ, ତ ସେଥିର୍ ଲାଗି ଭିଡ଼ିଓ ବି କରି ନାଇଁ ହୁଏ। ବାବୁ ଇଟା ପୂଜା ପାଠ କରି ସାରଲାନ, ମୁଇଁ କଲି, ତାପରେ ବାବୁ କଲା। ଆଉ ଇଟା ଦେଖୁନ୍, ମନ୍ଦିର୍ ଆସ୍ବ, ଇଟା ଦେଖୁନ୍, ବାହାରକେ ପଲେଇ ଆସ୍ଲୁନ। ଆଉ ମୋର୍ ଗଲା ତ ନିକେ ପୁରା ଖିଚ୍ ଖିଚ୍ ହେଇଯାଉଛେ, ଭଏସ୍ ଓଭର୍ ଦେଇ ନି ହଉଛେ, ତ ଇଗ୍ନୋର କରବେ। ତ ଭିତରେ ତ ପୂଜା ପାଠ ସବୁ ଆମର୍ ସରିଗଲା। ତାର୍ ପରେ ବାହାରକେ ଇଟା ଆସିକରି ନିକେ ନନ୍ଦୀ ଭଗବାନକେ ଇଟା ପୂଜା କରୁଛୁଁ। ଆର୍ ଲୋକ୍ କହେସନ୍ ଯେ ନିକେ ମହାଦେବର ପୂଜା କଲାର୍ କିଛି ବି ଫାଇଦା ନାଇଁ ହୁଏ, ଯଦି ନନ୍ଦୀ ଭଗବାନର ପୂଜା ନାଇଁ କଲ ବେଲେ ବୋଲି। ଆଉ ନନ୍ଦୀ ଭଗବାନର କାନରେ ନିକେ ଯାହା ବି ଗୁହାରି କରିଥିବ, ସେଟା ଭଗବାନ ପାଖେ ଜଲ୍ଦି ପହଞ୍ଚାସନ୍ ବୋଲିକିନା କହେସନ୍। ତ ସେଥିର୍ ଲାଗି ନନ୍ଦୀ ଭଗବାନକେ ପୂଜା କରିଦେଲୁଁ। ତାର୍ ପରେ ଦେଖୁନ୍, ଇଟା ଆମେ ପୂଜା ପାଠ ସବୁ ଆମର୍ ସରିକରି ଆମେ ପଲେଇ ଆସ୍ଲୁନ ଇଟା। ଆଉ ଦେଖଲେ ତ ଆମର୍ ଗାଁ ଗଲିର୍ ମନ୍ଦିର୍ ମନ୍ତେ ବି ନିକେ ଏତେ ଭିଡ଼୍ ଯେ, ଆଉ ନିକେ ପ୍ରତ୍ୟେକ୍ ବର୍ଷ ଏନ୍ତା ଭିଡ଼୍ ହେସନ୍, ହେଲେ ସେଥିର୍ ଲାଗି ନିକେ ଆମେ ଜାନିକରି ପହଲା ଯଉଁ ବୋଲିକରି କହେଲୁଁ, ତ ତଥାପି ନିକେ ଆଗରୁ ଲୋକମାନେ ଆସି ଯାଇଥିଲେ ନ, ଆଉ ଲମ୍ବା ଧାଡ଼ି ଲାଗିଥିଲେ। ତ ଫ୍ରେଣ୍ଡସ୍, ଭିଡ଼ିଓକେ ମୁଇଁ ଏତ୍କିନେ ଏଣ୍ଡ କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗିଛେ, ପ୍ଲିଜ୍ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଦେଖା ହେମା ନେକ୍ସଟ ଭିଡ଼ିଓରେ।